ଚ୍ୟାନେଲରେ ସମକୁ ମୋର୍ ଜୁହାର। ଯେନ୍ଟା କି ଆମେ କହୁଥିଲୁଁ, ଆମର୍ କଲା, ଆମର୍ ଭାଷା, ଆମର୍ ସଂସ୍କୃତିକେ ଆଉ କେନ୍ଥି ମଜବୁତ୍ କରି ବିଶ୍ୱ ଦରବାରରେ ପହଞ୍ଚାବାର୍ ଅଛି। ମେହେର୍ସ ବରପାଲି ତାର୍ ଛୋଟିଆ ଚେଷ୍ଟା କରୁଛେ। ଆମର୍ ବୁନକାର, ଆମର୍ ତାରା, ସଦାବେଲେ ଉଙ୍କିଆ କରୁ ଜଗତ ସାରା। ଇ ଶାଢ଼ୀ ନାଁ ହଉଛେ ସ୍ୱାସ୍ତିକ ଶାଢ଼ୀ, ଯେନ୍ଟା କି ମେରୁନ୍ ବ୍ଲାକ୍ କମ୍ବିନେସନ୍ରେ ବହୁତ ବଢ଼ିଆ ବନା ହେଇଛେ। କାମ ମାନେ ବି ଦେଖୁନ୍, ସବୁ ବାରିକିରେ ପୁରା ଅଛେ। ହଉଛେ ତାର ଆଞ୍ଚଲ। ଏଟା ଗୋଟେ ଆସଲା ଆପଣଙ୍କ ନୂଆ ଡିଜାଇନଟେ, ଶଙ୍ଖ ସପ୍ଟା। ବହୁତ ଫାଇନ୍ କାମ କରାହେଇଛେ, ଆପଣମାନେ ଦେଖିପାରୁଥିବେ। ଏଟା ଗୋଟେ ଆସଲା ଆପଣଙ୍କର ସୂର୍ଯ୍ୟମୁଖୀ ମୟୂର ଶାଢ଼ୀ, ଯେନ୍କି ଆପଣଙ୍କର ଅଛେ ସପ୍ଟାର ବକ୍ସ ଅଛେ, ମୟୂର ଅଛେ, ତାର ସାଙ୍ଗେ ସୂର୍ଯ୍ୟମୁଖୀ ଫୁଲ ବି ଅଛେ। ଏଥିଲାଗି ଆମେ ଏଇ ଶାଢ଼ୀ କହୁଛୁ ସୂର୍ଯ୍ୟମୁଖୀ ମୟୂରୀ ଶାଢ଼ୀ। ଏନ୍ତା ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଦେଖୁଥାଉନ୍, ଲାଇକ୍, କମେଣ୍ଟ, ସେୟାର କରୁଥାଉନ୍ ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ।